ହ୍ୟାଲୋ, ହାଇ, ନମସ୍କାର। Welcome back to my channel Sahil ଏଣ୍ଟରଟେନମେଣ୍ଟ। ଆଉ ଆଜି ହେଉଛି ଆମର ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ନୂଆଖାଇ ଉପଲକ୍ଷେ ଅନେକ ଅନେକ ଶୁଭେଚ୍ଛା ଆଣ୍ଡ ଶୁଭକାମନା। ଆଉ ଆମର୍ ବି ଆଜି ନୂଆ ଖାଉଛୁ। ଆଉ ଚାଲୁନ୍ ଦେଖମା କେନ୍ତା କାଣା ସବୁ ନୂଆଖାଇର ପ୍ରସ୍ତୁତି ଚାଲିଛେ। ଇଟା ଆମର୍ ପୂଜା କରବାର୍ ଲାଗି ପିଠା, ଆଉ ଏଇଟା ଖିଚଡ଼ି କରାହେଇଛେ ନ, ଏଟା ଆରସା ପିଠା କରିଥିଲୁ। ଇଦି ଆମର ରନ୍ଧା ବଢ଼ା ଷ୍ଟାର୍ଟ ହେଇଛେ, ଆଉ ଏଇଟା ଡାଇଲଟା ସିଝେଇ ଦେଇଛେ, ଛୁଙ୍କ ନୁ ହେ ହୁଏ। ଆଉ ଏଇଟା ଖଟାଟା, ଆମ୍ବିଲ ଖଟା ବସିଛେ। ଏଇଟା ଆମର ହେଲା ଆମ୍ବିଲ ଖଟା। ଏଇଟା ଆମର୍ ନୂଆଖାଇର ପୂଜା ପାଠ ସରିଗଲାନ। ଆଉ ଏଇଟା ପୂଜା ସରିଛେନ, ଦେଖୁନ୍। ଆଉ ଏଖେନ୍ ଆମେ ନୂଆ ଚାଉଲ୍ ସଭିଏଁ ଖାଇମୁ। ଏଇଟା ମା ଦଉଛନ୍ ସବକେ ଖାଇକେ। ଏଇଟା ଦେଖୁନ୍ ଆମର୍ ଛୋଟ ଛୁଆକୁ, ଅଂଶୁ, ଅଂଶୁ, ତୁଇ କାଁ ଘରକୁ ଆସିଛୁ ରେ? ହେଁ? ବଡ଼ମା ଘରକେ ଆଇଛୁ? ବଡ଼ମା ଘରକେ ଆସିଛୁ? ବଡ଼ମା ଘରକେ ଆସିଛୁ କି ରେ? ଆମର ଆଇଛେ ଅଂଶୁ, ଆଜି ନୂଆ ଖାଇ ଆସିଛେ ନା ରେ? ଏଇଟା ଆମର ବଚ୍ଚା ପାର୍ଟିକେ ଦେଖୁନ୍। କାଣା କରୁଛ ସବୁ? ବଚ୍ଚା ପାର୍ଟି କାଣା କରୁଛ ସବୁ? ଖେଲୁଛୁ। ଖେଲୁଛ? ମୁଁ ବି ଖେଲୁଛି। ତୁ ବି ଖେଲୁଛୁ? ଆଉ ଏଇଠି ମୋର୍ ଖିରିଟା ଇଆଡ଼େ କରିଦେଲି ନା, ଖିରି ହେଇଯାଇଛେ। ଆଉ ଅଲଗା ସବୁ ରନ୍ଧା ବଢ଼ା ସବୁ ହେ ଆର ଆମର ଅଲଗା ଆର ଘର ନୂଆ ବାରଣ୍ଡାନେ ସବୁ ହଉଛେ। ଆଉ ଏଇଟା ମୋର୍ ଦୁହି ଯା ମାନେ ଦୁହି ଜଣ ଆସିଛନ୍। ଆଉ ଏଇଟା ରନ୍ଧା ବଢ଼ା ଆମର ଅଧାନୁ ଅଧିକ ସରିଗଲାନ, ଦେଖି ପାରୁଥିବେ। ଖା ରେ ଖା। ଏଇ, ନୂଆ ଖାଇ ଆଇଛୁ ପରେ ଖା। କାଣା କାଣା ଆଇଟମ୍ ହେଇଛେ ରେ? ତୁମେ ତ ଅଧା ଅଧା ନାଇଁ ଖାଇବାର ବୋ। ଖାਓ ତ, ଖାଅ, ଖାଅ। କାଣା କାଣା ଆଇଟମ୍ ହେଇଛେ କହିଦିଅ ଟିକେ ପିଣ୍ଟୁ। ଆଇଟମ୍ ଭାତ, ଡାଲିଟେ, ଖଟା ଟିକେ ହେଇଛେ। ଆଉ ଏଇଟା କାଣା କି ମିକ୍ସ ଭେଜ୍, ସାଲାଡ। ଭାତଟେ, ଡାଲିଟେ, ଖଟାଟେ ନିକେ। ଆଉ ନୂଆ ଖାଇ ନା ଆଉ କାଣା ଖାଇବ ନିକେ? ନୂଆଖାଇ। ଏଇନେ ଦେଖ, ବବା, ଦୁଇ ବବା କେନ୍ତା ଗେଲ ହଉଛନ୍। ଆଜି ଅଂଶୁ ବବା ହାତେ ଅଛେ ନା ରେ? ତାର ବବା କେଭେ ନି ଦେଖିଥିଲେ ତାକେ, ଏକ୍ସିଆନେ ଖାଲି ଦେଖିଥିଲେ। ଏଇ, ଏଇ, ସୁନୁ। ସେ ତ ହିଆଡ଼େ ଖାଲି ଦେଖିଲା, କାଇଁଟା ଦେଖୁଛି କେଜାଣି। ଆମର ସବୁ ନୂଆ ଖାଇ ସରିଗଲା, ଖିଆ ପିଆ ସରିଲା ବେଲେ ଏଇ ଦୁଇଟାକେ ଦେଖୁନ୍। କାଇଁଟା କରୁଛୁ ରେ ତୁଇ? ଖେଳୁଛୁ? ଆଉ ଜଣେ ଦେଖ ଟିଭି ଦେଖୁଛେ। ଆଉ ଗୋଟେ ଏଇଟା ଛୋଟା, ଛୋଟୁ, ଛୋଟୁ, ଛୋଟୁ। ଦେଖ, ଛୋଟୁ ବି ଟିଭି ଦେଖୁଛେ। ନେ ରେ, ଅଂଶୁ, ଏ ଅଂଶୁ, ହାଇ। ହ୍ୟାଲୋ, ସେ ଛୁଆକୁ ଦେଖ, ଟିଭି ଦେଖଲାନ। ସେ ଛୁଆକେ ଦେଖ, ସେ ଟିଭିକେ ଦେଖ। ଟିଭି ଦେଖୁଛେ ଦେଖ ତୋର ଭାଇ। ତୋର ଭାଇ ଟିଭି ଦେଖୁଛେ ରେ, ଦେଖ। ଆଉ ଆମର୍ ନୂଆଖାଇ ଭିଡ଼ିଓ ତ ଦେଖଲେ, ଆଉ କେନ୍ତା କାଣା ଲାଗଲା ନିଶ୍ଚୟ କମେଣ୍ଟନେ ଜନାବେ। ଆଉ ଯଦି ଭଲ୍ ଲାଗିଥିବା ବେଲେ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ଦେଖଲେ ତ ନୂଆଖାଇ କେତେ ମଜା ମସ୍ତି ଖିଆ ପିଆ ହେଲା। କିନ୍ତୁ ମଜା ମସ୍ତି ସରବା ବାଦ୍ ସଜା ବି ବାହାରି ଯିସି, କାଁକି ସବୁ ହେତ୍କିଟେ ବାସନ୍ କୁସନ୍ ରନ୍ଧା ବଢ଼ା ହେଇଥିସି ବେଲେ ସବୁ ମଜା ଧୁଆ। ଆଉ ଫାଇନାଲି ଏଖେନ୍ ସବୁ କାମ୍ ସାରଲି ଇଟା। ଆଉ ଯେତେ ସବୁ ଆସିଥିଲେ ସବୁ ଭାଗଲେ। ନୂଆଖାଇ ସରିଗଲା। ଆଉ ଆପଣମାନଙ୍କୁ ମୋ ତରଫନୁ, ଆମର୍ ପରିବାର ତରଫନୁ ସମସ୍ତଙ୍କେ ନୂଆଖାଇ ଜୁହାର।